ନମସ୍ତେ। ଭଲରେ ଥାନ୍ତୁ ସମସ୍ତେ। ଆଜ୍ଞା, ମୋର୍ ନାଁ ହଉଛେ ସତ୍ୟ ଦାସ, ଆର୍ ମୋର୍ ଚ୍ୟାନେଲର ନାଁ ହଉଛେ ସତ କହିଲେ ସତ୍ୟ ଦାସ। ଆପଣମାନେ ବହୁତ ବଢ଼ିଆ ବଢ଼ିଆ କଥା ମନୁ ଶୁଣଲେନ, ବଢ଼ିଆ ବଢ଼ିଆ କମେଡି ମାନେ ଦେଖଲେନ। ହେଲେ ଆଜି ଆପଣଙ୍କୁ ଗୋଟେ ବଢ଼ିଆ କଥାଟେ କହିବି ଆଜ୍ଞା। ହଷ୍ଟେଲକେ ଟିକେ ଯିମା, ଯେନ୍ ହଷ୍ଟେଲରେ ଯୁଡ଼େ ପିଲା ଗୁଟେ ରୁମରେ ରହୁଛନ୍। ଶୀତ ଦିନ ତ ଆସିଗଲାନ, ଆପଣ ଜାନୁଛନ୍, ଶୀତ ଦିନେ ସବୁଥିରୁ ବେଶୀ ଦରକାର ପଡ଼ସି ସମସ୍ତଙ୍କୁ, ସେଟା ହଉଛେ କମଲ, ବ୍ଲାଙ୍କେଟ ବୋଲିକିରି କହେସନ୍। କିନ୍ତୁ ସେ ହାଇସ୍କୁଲର ପିଲା ଯୁଡ଼େ ଯେତେବେଳେ ରହୁଥିଲେ, ସେମାନଙ୍କର ରୁମରେ ଜଣକର୍ ନେ କମଲ ଥିଲା। ଆର୍ ସେମାନେ ଶୀତ ଦିନେ ଆଡଜଷ୍ଟ ହେଇକିରି ଗୁଟେ କମଲରେ, ବେଡରେ ଯେତେବେଳେ ଶୁଇଛନ୍, ଦିନକର ଦିନ ଶୁଇଲା ବେଲକେ ଘୁଙ୍ଗଡ଼ି ମାରିକି ଏନ୍ତିକି ଘୁଙ୍ଗଡ଼ି ମାରିକିରି ଶୁଇଛନ୍। ଆର୍ ସେନେ ଗୋଟେ ପିଲାଟେ ଥିଲା, କେଡ଼େ ନାଇଁ କେଡ଼େ ମୁଟା, କେଡ଼େ ନାଇଁ କେଡ଼େ ମୁଟା ଥିଲା। ସେ ଶୁଇଥିବା ଭିତରେ ସେ କାଁ କରିଛେ, ଗୁଟେ ଗୁଡ଼ ନେଇକିରି, ମାନେ ନାଇଁ ଜାନିକିରି ବଲୁନ୍ ତ, ଜାନିକିରି କାଣା କି ହେନ୍ତା କରବା କାଏଁ, ନାଇଁ ଜାନିକିରି ଗୁଟେ ଗୁଡ଼ ନେଇକିରି ସେ ପତଲା ପିଲା ଦିହିରେ ଲଦି ଦେଇଛେ ଶୁଇଲା ବେଲକେ। କିଛି ସମିଆ ଗଲା ଉତରୁ ସେ ବାପରା ଏନ୍ତା ସେପୁଟ ସେପୁଟ ହେଇଗଲା ନା, ତାକେ ବଏଲା, "ଅବୋ ହେ ଗୋପାଲ, ଏ ଗୋପାଲ।" "କାଁ ହେଲା ବୋ? କାଁ ରାତିରେ ଉଠଉଛୁ ମତେ? କାଁ ଡିଷ୍ଟର୍ବ କରୁଛୁ?" "ଏ ଭାଇ ଗୋପାଲ, କହ ତ, ଇ ଏକାଥରକେ ମରି ଯିବାରଟା ଭଲ୍ କି ସେପୁଟ ସେପୁଟ ହେଇକିରି କଲବଲେ କଲବଲେ ମରବାରଟା ଭଲ୍?" ଗୋପାଲ ତ ସେ ନିଦ ଟିକେ ଭାଙ୍ଗିଥିଲା, ସେ ବଏଲା, "ଆଉ ଇ ସେପୁଟ ସେପୁଟ ହେଇକିରି କଲବଲେ କଲବଲେ ମରବାରଟା ଠିକ୍ ନାଇଁ ବୋ, ଏକାଥରକେ ମରି ଯିବାରଟା ଭଲ୍।" ତାରୁ ସେନୁ ସେ କହେଲା, "ଏ ଭାଇ ଗୋପାଲ, ଯଦି ଏକାଥରକେ ମରି ଯିବାରଟା ଭଲ୍ ବଏଲେ କାଣା ଦେଖୁଛୁ, ଆର ଗୁଡ଼ଟା ଲଦି ଦେ, ଏକାଥରକେ ମୋର୍ ଜୀବନଟା ପଲେଇ ଯିବା।" ଆଜ୍ଞା, ଇଟା ତ ଗଲା, କିଛି ଦିନ ଏନ୍ତିକିରି ଆଡଜଷ୍ଟ ହେଇକି ରହିଲେ। ହେଲେ ଯେତେବେଳେ ଶୀତ ଟିକେ ବଢ଼ିଗଲା, ଡିସେମ୍ବରରୁ ଜାନୁଆରୀ ଆଡ଼କେ ଯାଇଛେ, ତାହେଲେ ସେ ଆର ପିଲାଟା ରାମ ସିଂ, ଯେନ୍ଟା ଗୋପାଲର ସାଙ୍ଗ, ଯାହାର ଉପରେ ଗୋପାଲ ଲଦି ଦେଇଥିଲା ଗୁଡ଼, ସେ ବଏଲା, ବିନା କମ୍ବଲରେ ରହବାରଟା ବଡ଼ା ମୁସ୍କିଲ ହେଇଗଲାନ। ଘରକେ କହେବି, ଘରକେ ଗୁଟେ ଚିଠିଟେ ମୁଇଁ ଲେଖବି, କମ୍ବଲ ସେନୁ ପଠେଇଦେବେ। ବଏଲେ ଫେର୍ ଚିନ୍ତା କଲା, କମ୍ବଲ ବୋଲି ଲେଖଲେ ଖରାପ ଭାବବେ, କାହିଁକି କି ମତେ ସେନୁ ପଇସା ଦେଇକିରି ପଠଉଛନ୍, ଯଦି ମୁଇଁ ଟିକେ ଇଂଲିଶ ନାଇଁ ଲେଖବି ବଏଲେ ସେମାନେ ମତେ ଖରାପ ଭାବବେ ଘର ଲୋକେ ବୋଲିକି। ଏ ବଏଲା ତ ସେ ଗୁଟେ ପିଲାକେ ପଚାରଲା, "ହୟ, ମୁଇଁ ଘରକେ ଚିଠି ଲେଖବାର ଅଛେ, ମୋର୍ କମ୍ବଲ ପଠେଇ ଦିଅ ବୋଲି ମୁଇଁ କହେବି, କମ୍ବଲର ଇଂଲିଶ କାଣା?" ବଏଲା। ସେ ଟିକେ ମଜାକିଆ ପିଲା, ବଏଲା, "ଆଚ୍ଛା, ଇଟା ଟିକେ ମଜା କର୍ମା" ବଏଲା। ସେ ତାକେ କାଁ ବଏଲା, "କମ୍ବଲର ଇଂଲିଶ ମାନେ ଯେନ୍ଟା କାଁ ସବୁଥିରୁ ସହଜିଆ ଜିନିଷ, କମ୍ବଲର ଇଂଲିଶ ହଉଛେ ୱାଇଫ, WIFE, wife" ବଏଲା। "ଓହୋ, କମ୍ବଲର ଇଂଲିଶ ୱାଇଫ, ଆଚ୍ଛା, ଆଚ୍ଛା" ବଏଲା। ଇଏ ଆପ୍ଲିକେସନ ଲେଖଲା, ତାର ସେ ଭିତରେ ସେ କମ୍ବଲ ଜାଗାରେ ୱାଇଫ ଲେଖଲା। ବଏଲା, "ମୋର ସ୍ନେହର ପ୍ରଣାମ ଗ୍ରହଣ କରିବ ବାପା, ଏଠାରେ ବହୁତ ଥଣ୍ଡା ହେଉଛି, ଥଣ୍ଡା ମୁଁ ସମ୍ଭାଳି ପାରୁନାହିଁ। ମୋର ସାଙ୍ଗ ସାଙ୍ଗେ ମୁଁ ଆଡଜଷ୍ଟ ହେଇକି ଶୋଉଛି, ତାର ୱାଇଫ ସାଙ୍ଗରେ ମୁଁ ଦିନା କେତେ ଆଡଜଷ୍ଟ ହେଲି, ତେଣୁ ଏଣିକି ଆଉ ଆଡଜଷ୍ଟ ହେବା ଅସମ୍ଭବ ହେଲା। ମୋ ପାଇଁ ଗୋଟେ ୱାଇଫ ଦୟାକରି ପଠେଇ ଦିଅନ୍ତୁ। ଇତି ତୁମର ଆଜ୍ଞାଧୀନ ଛାତ୍ର।" ଏବଂ ଇଟା କହି କହି ସେ ଚିଠିଟାକେ ଲେଖିକିରି ସେ ଯେତେବେଳେ ପଠେଇ ଦେଇ ସାରିଛେ, ଚିଠି ପଢ଼ିକିରି ସିଆଡ଼ୁ ସେମାନେ ଏଥର ଆଶ୍ଚର୍ଯ୍ୟ ହେଇଗଲେ। ସେମାନେ ଏଥର ଅନ୍ୟମାନଙ୍କୁ ବି ପଚାରିଲେ, "ଇଟା କାଣା ଲେଖିଛେ, ଆମର ବାବୁ ବୁଝି ନା ହେବା।" ସେମାନେ ବୋଇଲେ, "ଇଟା କାଣା ୱାଇଫ ବଏଲାନ? ୱାଇଫ ଲେଖ ବୋଲିକିରି, ୱାଇଫକେ ପଠେଇ ଦିଅ ବୋଲିକି ଲେଖିଦେଇଛେ ଇଏ।" ବୁଝି ନାଇଁ ପାରିଲେ। ଏନ୍ତା ଅବସ୍ଥାରେ ଚାଲିଛେ। ଆର୍ ଗୁଟେ ଘଟଣା ମୁଇଁ ଆପଣଙ୍କୁ କହୁଛେ। ଆର୍ ଜଣେ ବ୍ୟକ୍ତି ହେନ୍ତା କେନ୍ତା ହିସାବରେ ସେ ୱାଇଫ ଶବ୍ଦ ଯେନ୍ କହିଦେଇଛେ, ସେ ୱାଇଫ ଶବ୍ଦରେ କେନ୍ତା ଗୁନ୍ଦଲି ଯାଇଛନ୍ ତାର ଶ୍ୱଶୁର ଘର। ଜଣେ ବ୍ୟକ୍ତି ଯେନେ ବିହା ହେଇଛେ, ତାର ସାଙ୍ଗ ବି ସେ ଗାଁରେ ବିହା ହେଇଛେ। ଗୁଟେ ଗାଁରେ ଯୁଡ଼େ ସାଙ୍ଗ ବିହା ହେଇଛନ୍। ତ ସେ ସାଙ୍ଗ ଯେତେବେଲେ ତାର ଶ୍ୱଶୁର ଘର ଗାଁକେ ଯାଇଛେ, ଆର ଜଣକ ତାହାକେ ବୋଲଛେ, "ଭାଇ, ତୁଇ ତ ଯାଉଛୁ ଶ୍ୱଶୁର ଘର ଗାଁକେ, ତୁଇ ସେନକେ ଯିବୁ, ଆର୍ ସେନେ ଯାଇକିରି କହେବୁ ଯେ ସେ ଯେନ୍ ପଠେଇଥିଲେ ତାଙ୍କର ୱାଇଫକୁ, ସେ ୱାଇଫକୁ ଟିକେ ଦିଅ, ମୁଇଁ ତାଙ୍କର ସାଙ୍ଗେ ନେଇକିରି ଯିବି ବୋଲିକିରି କହେବୁ।" ବୋଇଲେ ଇଏ ଗଲା, ସେନେ କହେଲା, ତୁମର ଯେନ୍ ପିଲା କହିଛନ୍, ୱାଇଫକେ ମୋର୍ ସାଙ୍ଗେ ପରେ ଦେବ, ଧରିକିରି ଯିବି ଏଇଥର ବଏଲା। ବୋଇଲେ ସେମାନେ ଟିକେ ମୂର୍ଖ ଲୋକ ଆଜ୍ଞା, ବୁଝି ନାଇଁ ପାରି। ଯେତେବେଳେ ବୁଝି ନାଇଁ ପାରି ବୋଇଲେ ୱାଇଫର ଅର୍ଥ କାଣା, ୱାଇଫର ଅର୍ଥ କାଣା, ଗୁନ୍ଦରେଇ ଗୁନ୍ଦରା ହଉଛନ୍, ଗହଲି ଗାଁ, ସେମାନେ କାହାକେ ପଚରାବେ କାଣା, ଭାଲ ହିନସ୍ତା ହେମୁ ବୋଲି କାହାକେ ପଚରା ଉଚରା ନାଇଁ କରି ଇନ ଭାବି ବସଲେ ଯେ ଆମର ଜୁଏଁ ପିଲା ଇଏ ୱାଇଫ ବୋଲିକିରି କହିଲେ, ୱାଇଫ ବୋଇଲେ କାଣାକେ କହିଲେ? ତାପରେ ଖୁଜା ନୁରା କରିକିରି ବୁଦ୍ଧି ବିଚାର ଚିନ୍ତା ଚିନ୍ତି କଲା ପରେ ସେନୁ ଏଥର ତାଙ୍କର ଶ୍ୱଶୁର ବୁଢ଼ା ବୋଇଲେ, ହଁ, ଏହେତକା ମୁଇଁ ବୁଝିଲି, ୱାଇଫ ବୋଇଲେ ସେ ଡୁବି ତବଲା ସାରେ ଅଛେ, ସେ ତ ସଙ୍ଗୀତ ପ୍ରିୟ ଆମର ଜୁଏଁ ପିଲା, ହେଟାକେ କାଏଁ ସେ ୱାଇଫ ବୋଲି କହିଛନ୍। ହଉ, ହଉ, ଇଥର ତାଙ୍କର ସାଙ୍ଗେ ସେ ଡୁବି ତବଲା ପଠେଇଦେମା ବୋଇଲେ ନୂଆ ଶାଢ଼ୀ ସୁଢ଼ା ଆନିକିରି ବାନ୍ଧି ବୁନ୍ଧା କରି ସେଟାକେ ଏଥର ପଠାବାର ଯତ୍ନ କଲେ। ବୋଇଲେ ସେ ଯେତେବେଳେ ଶ୍ୱଶୁର ଘରୁ ଗାଁକେ ଆସଲେ, ଧରିକିରି ପଳେଇ ଆସଲେ, କେନ୍ଟା? ଡୁବି ତବଲା, ଯାହାକେ ୱାଇଫ ବୋଲିକି ସେମାନେ ବୁଝିଛନ୍। ବୋଇଲେ ଇଏ ଆସଲା ଉତାରୁ 2-3 ଦିନ ଉତାରୁ ତାର ସାଙ୍ଗକେ ସେ ଭେଟଲେ। ବୋଇଲେ, ହବ, ତୁଇ ଯେନ୍ ଗାଁକେ ଯାଇଥିଲୁ, ମୋର୍ ଶ୍ୱଶୁର ଘରେ ୱାଇଫ ମାଗଲୁ? ହଁ, ୱାଇଫ ମାଗଲି, ୱାଇଫ ଧରିକିରି ବି ଆଇଛେ। ତୁଇ ମୋର୍ ୱାଇଫକେ ଧରିକିରି ଆଇଛୁ ଆର୍ କେନେ ରଖିଛୁ? ମୁଇଁ ଆମର ଘରେ ରଖିଛେ। ମୋର୍ ୱାଇଫକେ ତୁଇ ତୁମର ଘରେ ରଖିଛୁ, ଦିନା କେତେ ହେଲାନ? ହଁ, ଇବା ତୁଇ ସବୁଦିନ ବଜଉଛୁ, ମୁଇଁ ଦିନା କେତେ ବଜାଲି ଯେ କାଣା ହେଲା? ଭଞ୍ଜିନୀ ନାତଟା ଟଣାନ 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 କରୁଛେ, ଡେବ୍ରିଆଟା ଲାଟ ଲାଟ କରୁଛେ, ଡୁବି ତବଲା। No, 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 no. ତୁଇ ଡୁବି ତବଲା ଆନିଛୁ, ମୁଇଁ ଦେଖ ଭାଇ, ତତେ ଅଯଥାରେ ସନ୍ଦେହ କରୁଥିଲି ଏଟା କାଣା ବୋଲିକରି। ୱାଇଫ ବୋଇଲେ ଡୁବି ତବଲା ବୋଲିକି ସେମାନେ ବୁଝିଲେ କାଁ ବୋ? ଆଜ୍ଞା, ଶବ୍ଦ ବୁଝି ନାଇଁ ପାରିଲେ ଏନ୍ତା ବିଭିନ୍ନ ପ୍ରକାର ଘଟଣା, ଦୁର୍ଘଟଣା, ଅଘଟଣ, ପରିସ୍ଥିତି ଗୁଡ଼ାକ ସୃଷ୍ଟି ହେସି। ଦେଖି ଚାହିଁକିରି ଶବ୍ଦ ଯାକ ବ୍ୟବହାର କରବେ। ନମସ୍କାର ଆଜ୍ଞା।